ଗୁଡ୍ ମର୍ଣ୍ଣିଂ ଗାଇଜ୍। ଏ ବାବା, ବାବା, ନାଇଁ କା, ନାଇଁ କା, ନାଇଁ କା। ଗାଇଜ୍, ମୁଇଁ ହଉଛେ ଆପଣମାନଙ୍କର ସମ୍ବଲପୁରୀ ଗର୍ଲ ସସ୍ମିତା, ଆଉ ଆଶା କରୁଛେ ଆପଣମାନେ ଭଲ୍ ଥିବେ। ଆଉ ଆଜି ହଉଛେ ପୁଷ୍ ପୁନି। ପୁଷ୍ ପୁନିରେ କାଣା ସ୍ପେଶାଲ୍ ହେବା ବୋଧେ, ଏନ୍ତା ଲାଗୁଛେ ଆମର୍ ଘରେ ବି। ଆଉ ଆପଣମାନଙ୍କର ଘରେ କାଣା କାଣା ସ୍ପେଶାଲ୍ ଅଛେ, ଏଟା ବି ଜନାବେ। ଆଉ ମୁଇଁ ଏଟା ରିଭା ଶୁଇଥିଲା ବେଲକି ତାକେ ଜଗିଥିଲି, ସେ ବି ଏବେ ଉଠି ପଡ଼ଲାନ। ଦେଖ, ଉଠିକିନା ସେ ତାକେ ଦେଇଛେଁ। ଏବେ ମୁଇଁ ଯାଉଛେ ଟିଫିନ୍ କରି। କାଣା ଟିଫିନ୍ କର୍ମା ଯେ ଦେଖୁଛେଁ। ଚାଲ ଟିଫିନ୍ କରିମା, ଆସ ଆପଣମାନେ ବି ମୋର୍ ସାଙ୍ଗେ ଟିଫିନ୍ କରିଦେ। ଚାଲ। କାନା, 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 କାନା। ଦେଖ, ଏଟା ମସଲା ବଟା ହଉଛେ। ଆମ ଘରେ ଆଜି କାଣା ସ୍ପେଶାଲ୍ ହେବା ଯେ। ତାପରେ ଦେଖ, ଏଟା ମାଛ ତରକାରୀ ହଉଛେ, ଏଟା ସିଙ୍ଗଡ଼ା, ଗରମ ଗରମ ସିଙ୍ଗଡ଼ା, ବରା। ଚାଲ କରିଦେମା ଏବେ ତରକାରୀ। ଚାଲ ଖାଇମା। ହ୍ୟାଲୋ ଗାଇଜ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଏବେ ଶୋଇକିନା ଉଠଲି। ଆଜି ଟିକେ ମତେ କନ୍ଦା କନ୍ଦା ଲାଗୁଛେ। ଦେଖ, ଆମର ରିଭା ଏବେ ହିରୋଇନ୍ ହେବା, ଦେଖ। ରେ ଆମର କ୍ୟୁଟି ସୁନି। କହିଦେ ତ, କାଣା କାଣା କହବୁ? କହିଦେ। କହିଦେ ସୁନୁ। ହାଏ। କହିଦେ ସୁନୁ, କହିଦେ। ଦେଖ, ଏବେ ଆମର ରିଭା ଏବେକା ତାର ପ୍ୟାଣ୍ଟ ପିନ୍ଧବା। ଇବା ଆମେ କହିଦେଲୁ ରେ। ଦେଖ, ଆମେ ଏବେ କୁନୁ କୁନୁ ଗୋଡ଼ରେ ସକ୍ସ ପିନ୍ଧୁଛୁଁ। ବାହାରେ ବହୁତ ଥଣ୍ଡା ଲାଗୁଛେ କି ନାଇଁ ବୋଲେ ଆମେ ସକ୍ସ ପିନ୍ଧୁଛୁ, ପୁରା ରେଡ଼ି ହେଇଦେମୁ। ଏଦେ ଆମର ଆଉ ଗୁଟେ ଗୋଡ଼ ଦେଖ, ଟିନ୍ ଟିନ୍ ଟିନ୍। ହେଇଗଲା, ଆମ ଗୋଡ଼ ଦିଟା ହେଇଗଲା, ହେଇଗଲା। ଟୁନୁ ନୁନୁ ନୁନୁ, ଟୁନୁ ନୁନୁ ନୁନୁ। ହେଇଗଲା। ଟୁନୁ ନୁନୁ ନୁନୁ, ଛୁନୁ ଛୁନୁ ଗୋଡ଼, ଛୁନୁ ଛୁନୁ ଗୋଡ଼। ପୁରା ରେଡ଼ି, ପୁରା। ଏଇଟା ଦେଖ, ସକ୍ସ ପିନ୍ଧଛେ। ତାପରେ ଦେଖ, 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 ଦେଖ। କ୍ୟୁଟି, ମୋ ଛୁନୁ କ୍ୟୁଟି, ମୋ ଛୁନୁ କ୍ୟୁଟି ରେ। ଇଟା ତ ଲାଲ, ଇଟା ପଡ଼ସି ବୋଲିକି ଆମେ ବାନ୍ଧି ଦେଇଛୁଁ ଗୋ। ଦେଖ, ପୁରା ମୋ ଛୁନୁ। ପୁରା ଦେଖ, ଗୋଡ଼ ଦୁଇରୁ ଦେଖ, ମୋ ଛୁନୁ। ଆମେ ରେଡ଼ି ହେଇଗଲୁ, ବୁଲି ଯିମୁ। କେନକେ ବୁଲି ଯିମା ସୁନୁ? ଆମେ ସରପ୍ରାଇଜ ରଖିଛୁଁ, କାଣା କରମୁ ଯେ ଆମେ ପଛେ କହେମୁ। ନା ସୁନୁ? କହିଦେ ଟିକେ। କାଣା କରମୁ ଯେ ଆମେ? ମାଛ ଧୁଆ ଚାଲିଛେ। ଧୁଆ ଚାଲିଛେ। ଚିକେନ ପକୋଡ଼ା, ଏଇଟା ହବ ଚିକେନ କଷା। ଏଟା ମାଛ ଧୁଆ ଚାଲିଛେ। ଦେଖ, ଆଜି ଆମେ ଏଥିରେ ବହୁତ ପ୍ୟାର ଆସୁଛେ। ତୋର ବାଲି ଉମରିଆ, ଓରେ ସୁନା ଗୁରିଆ, ଆହାରେ ଲେଲା ତୋର ଚେହେରା ମାରି ଦେଲା, ଫସେଇ ଦେଲା, ରସେଇ ଦେଲା, ଇ ସୁନ୍ଦରୀ ଗୁରିଆ। ହ୍ୟାଲୋ ଫ୍ରେଣ୍ଡ, ତ ଏବେକା ଆମର ଚିକେନ ଗ୍ରେଭି ଆଉ ରୁଟି ହେଇଗଲା। ତ ଚାଲ, ଏଛେନକା ଆମେ ଡିନର କରିଦେଉଁ। ତ ଠିକ୍ ଅଛି ଫ୍ରେଣ୍ଡସ୍ ମାନେ, ଆପଣମାନେ ଦେଖିଲେ ତ ଆମର ଡିନର ଥିଲା ରୁଟି ଆଉ ଚିକେନ ପକୋଡ଼ା। ଆଉ ଦେଖିଲେ ତ ଏବେ ରନ୍ଧାରେ ଟିକେ କେନ୍ତା ଲାଇଟ୍ର ପ୍ରୋବ୍ଲେମ୍ ହଉଥିଲା, ଭଲସେ ଦିଶା ବି ନି ଯିବା, ଦେଖା ବି ନି ଯିବା। ସେ ପୁରା ଅନ୍ଧାର ଅନ୍ଧାର ଦିଶୁଛେ ଚିକେନ୍ ହେତର ମୁଇଁ ହେଟା ବି ନି ଦେଖେଇନ। ଆଉ ଏବେକା ଟାଇମ୍ ଥିଲା ଦେଖାବାର୍ ଲାଗି, ବାକି ନି ଦେଖେଇନ। ଆଉ ସକାଲେ କାଁ ହେଲା କି ମୁଇଁ ଅଲଗା କାମରେ ଟିକେ ବିଜି ଥିଲେ ବୋଲେ ସେ ଚିକେନ୍ କଷା ଆର୍ ମାଛ ତରକାରୀର ରାନ୍ଧବାର୍ଟା ନାଇଁ ଦେଖେଇ ପାରି। ହଉ ଠିକ୍ ଅଛେ, କାଁ କର୍ମା, ଅଲଗା କାମରେ ତ ବିଜି ରହିଗଲି ତ ଆଉ କାଁ କର୍ମା। ତ ଏବେକା ରାତି ହେଇଗଲାନ 11, ତ ଠିକ୍ ଅଛେ, ଏବେକା ଶୁଇମାନ, ଚାଲ ଗୁଡ୍ ନାଇଟ୍। ଯଦି ମୋର୍ ଭିଡ଼ିଓ ଭଲ୍ ଲାଗ୍ବା ତ ଟିକେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରିଦେବେ, please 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 subscribe କରିଦେବେ। ଦେଖା ହେମା ନେକ୍ସଟ ବ୍ଲଗ୍ରେ, ଟାଟା ବାଏ ବାଏ। କାଁ କର୍ମି ଏଛେନ୍, ନୂଆ ନୂଆ ଭିଡ଼ିଓ, ନୂଆ କରି ଭିଡ଼ିଓ ବନଉଛେ ତ ଭଲସେ ଏଡ଼ିଟିଂ ନି ଜାନବାର୍ କି ଥମ୍ବନେଲ୍ ବନେଇବା, କିଛି କିଛି ନି ଜାନବାର୍, କାଁ କର୍ମା। ତ ବାକି ଆପଣମାନେ ଟିକେ ଲାଇକ୍ କରିଦେବେ ହେଲେ ନା ମୋର୍ ସେ ବାକି ବଢ଼ି ପାରମି, ନହେଲେ ତ କାଁ କର୍ମା। ଠିକ୍ ଅଛେ, ବାଏ ବାଏ, ଗୁଡ୍ ନାଇଟ୍।